Hi friends, welcome to my Odisha Reporters YouTube channel. ଆପଣମାନକେ ମୁଇଁ ଅନୁରୋଧ କରୁଛେଁ ଯେ ଆପଣମାନେ ଲାଷ୍ଟ ତକ୍ ଭିଡିଓକେ ଦେଖନ୍, ବୁଝିପାରବେ ବିନା କାଟି ଛାଟି କରି। ତ ଆମେ ବେଶୀ କଥା ନି ହୁନେ, ଚାલો ସେ ଭିଡିଓକେ ଷ୍ଟାର୍ଟ କରୁଁ। ବିଧାନସଭାରେ ରାଜସ୍ୱ ବିଭାଗର ଖର୍ଚ୍ଚ ଦାବି ଆଲୋଚନା ବେଳେ ରାଜସ୍ୱ ଓ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀଙ୍କ ସୂଚନା। ଯେଉଁମାନେ ସରକାରୀ ଜମିକୁ ଜବରଦଖଲ କରି ବଡ଼ ଅଟ୍ଟାଳିକା କରିଛନ୍ତି, ହାଇକୋର୍ଟ ରହିତାଦେଶ ଉଠିବା ପରେ ଚଢ଼ିବ ବୁଲଡୋଜର। ପ୍ରତି ଶନିବାର ଭୂମିହୀନଙ୍କୁ ଜମି ଦେବା ପାଇଁ ତହସିଲଦାର ଏବଂ ବିଡିଓଙ୍କ ବୈଠକ ବସିବ। ତ ଆଜ୍ଞାମାନେ, ଆପଣମାନେ ବୁଝିପାରୁଥିବେ, ତାମାନେ ବିଧାନସଭାରେ ଯେନ୍ ଆମର ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ସୂଚନା ଦେଇଛନ୍ ଯେ ଯେନ୍ ମାନେ ଜମିନ୍କେ ଯେନ୍ ଜବରଦଖଲ କରିଛନ୍, ଯେନ୍ ଗଭର୍ନମେଣ୍ଟ ଜମିନ୍କେ, ତ ସେଟାକେ ଇ କରବାର୍ ଲାଗି ଶନିବାର ଦିନେ ତାର୍ମାନେ ଭୂମିହୀନ ମାନକେ ଯେନ୍ ଜମି ଦେବା ଲାଗି ପ୍ରତି ଶନିବାର, ତାମାନେ ସବୁ ଶନିବାର ନେ ବୈଠକ ନେ ବିଡିଓ ଆର୍ ତହସିଲଦାର ଦୁଇଟା ମିଶିକରି ବୈଠକ ନେ ବସମେ ଆଉ ଆଲୋଚନା କରବେ। ଆଉ ଯେନ୍ ମାନେ ଜବରଦଖଲ କରି କରି ଯେନ୍ ଘର୍ ମାନେ ବି ବନେଇଛନ୍, ତ ତାକର୍ ହେ ଉପରେ ବୁଲଡୋଜର ଚଢ଼ାମେ ବୋଲିକରି କହିଛନ୍। ହିତାଧିକାରୀଙ୍କୁ ପଟ୍ଟା ଏବଂ ଜମି ସହିତ ପକ୍କା ଘର ଯୋଗାଇବେ ବିଡିଓ। ଏ ସରକାର ସମୟରେ ଜଣେ ହେଲେ ବି ଭୂମିହୀନ ରହିବେ ନାହିଁ। 70% ଶିକ୍ଷାନୁଷ୍ଠାନର ନିଜସ୍ୱ ଜମି ନାହିଁ। ଡିସେମ୍ବର 30 ସୁଦ୍ଧା ସବୁ ସ୍କୁଲକୁ ଜମି ଦିଆଯିବ ବୋଲି ମନ୍ତ୍ରୀ ସୂଚନା ଦେଇଛନ୍ତି। ସବୁ ତହସିଲ ଅଫିସକୁ ଦୁର୍ନୀତିମୁକ୍ତ କରିବା ପାଇଁ ରେଜିଷ୍ଟ୍ରେସନ ଅଫିସକୁ ସ୍ମାର୍ଟ ସର୍ଭିଲାନ୍ସ ବ୍ୟବସ୍ଥା କରାଯାଇଛି। ଆଜ୍ଞାମାନେ, ଆପଣମାନେ ବୁଝିପାରୁଥିବେ। ତ ଶୁନନ୍, ଯେନ୍ ହିତାଧିକାରୀ ବେଲେ ଯାହାର ବି ଜମି ପଟ୍ଟା ନେଇନେ ବେଲେ ତାକେ ଜମି ଦେବେ ଆଉ ପକ୍କା ଘର ଦେବେ ବୋଲି କହିଛନ୍ ବିଡିଓ। ତାର୍ ପଛେ ଯେନ୍ଟା କି ଇ ସରକାର, ଯେନ୍ଟା କି ମୋହନ ଚରଣ ମାଝୀ ଥିବା ତକ୍ କେନ୍ ବି ନି ରହେ ଭୂମିହୀନ ବୋଲିକରି ଆମର୍ ଗଭର୍ନମେଣ୍ଟ କହିଛନ୍। ଆଉ ଯେନ୍ ସ୍କୁଲ ମାନେ ଯେନ୍ ଜାଗାନେ ଅଛେ, ତ ସେଟା ତାର୍ ମାନେ 70% ତାର୍ ମାନେ ସେ ସ୍କୁଲର ପଟ୍ଟା ଏଖା ନିନେ, ତାର୍ ମାନେ ଅଲଗା ଲୋକର ପଟ୍ଟା ଅଛେ। ତ ଡିସେମ୍ବର 30 ସୁଦ୍ଧା ସବୁ ସ୍କୁଲ ଜମି ମାନକେ ତାର୍ ମାନେ ମନ୍ତ୍ରୀ ସୂଚନା ଦେଇଛନ୍ ଇଟା ଯେ 30 ତାରିଖ, ଡିସେମ୍ବର 30 ସୁଦ୍ଧା ସବୁ ସ୍କୁଲକେ ଜମି ଦିଆଯିବ ବୋଲିକରି, ଜମି ପଟ୍ଟା ଦିଆଯିବ ବୋଲିକରି କହିଛନ୍ ଯେନ୍ ସ୍କୁଲର। ଆଉ ଯେନ୍ ତହସିଲ ଅଫିସ ମନ୍ତ୍ରୀ ଦୁର୍ନୀତି ଯେନ୍ ନି ହଉଛେ, ସେ ଦୁର୍ନୀତିକେ ରୋକବାର୍ ଲାଗି ଆମର୍ ଗଭର୍ନମେଣ୍ଟ ଏଟା ତାର୍ ମାନେ ସ୍ମାର୍ଟ ସର୍ଭିଲାନ୍ସ ବ୍ୟବସ୍ଥା କରିଛନ୍। ଆଜ୍ଞାମାନେ, ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗୁଛେ, ଯେନ୍ଟାକି ଖବର, ତ ଆପଣମାନକେ ଖବର ଶୁଣବାକେ ଯଦି ଭଲ୍ ଲାଗୁଛେ ବେଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆପଣମାନେ ଦେଖୁଛନ୍, ଲେକିନ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ନି କରବାର୍, ତ ଆପଣମାନେ ସବସ୍କ୍ରାଇବ୍ କରନ୍। ମୁଇଁ ଆପଣମାନକେ ଆର୍ ବହୁତ ବହୁତ ଭଲ୍ ଖବର ମାନେ ଆପଣମାନକେ ଆଗକେ ଭିଡିଓନେ, ତାର୍ ମାନେ ୟୁଟ୍ୟୁବରେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ଦେଖାବି, ଖବର ମାନେ ଶୁଣାବି ଆପଣମାନକେ। ଆଉ ଦେଖନ୍, ଆଉ ଗୋଟେ କଥା, ଆପଣମାନେ ଭିଡିଓକେ ସେୟାର କରନ୍। କେଥିର୍ ଲାଗି ବୋଲେ ଆପଣମାନଙ୍କର ଲୋକ୍ ବାକ୍ ବି ଜାଣିପାରବେ। କେତେବେଲେ କେନ୍ ସୁବିଧା, ମୁଇଁ ନ୍ୟୁଜ୍, ତାର୍ ମାନେ ଖବର ଆପଣମାନକେ ଭିଡିଓନେ, ତାର୍ ମାନେ ୟୁଟ୍ୟୁବରେ ମୁଇଁ ଆପଣମାନକେ ଅପଲୋଡ୍ କରିବି ଯେ ଆପଣମାନେ ଦେଖିପାରବେ। ତ ସେଥିର୍ ଲାଗି ଆପଣମାନକେ ମୋର ଅନୁରୋଧ ଯେ ଆପଣମାନେ ସେୟାର ବି କରନ୍ ଟିକେ। ଆପଣମାନେ ଲାଷ୍ଟ ତକ୍ ଦେଖିଥିବା ତକ୍ ମୋର୍ ଭିଡିଓକେ ଆପଣମାନକେ ଦିଲ୍ ସେ ଧନ୍ୟବାଦ।